ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ରେ ଥିବେ। ଆଉ ଇଟା ହଉଥିଲା ସନ୍ଧ୍ୟା ବେଲର୍ ଟାଇମ୍, ଟିକେ ଟିକେ ଢଙ୍ଗି କରି ଇଟା ମୁଇଁ ଉଠିଛେଁ। ଆଉ ଶାଶୁଘର୍ ଆସ୍ଲା ବାଦ୍ ଇଟା ପହେଲା ଭିଡିଓ ଏ ମୋର୍। କାଏଁଜେ ବଏଲେ ମୁଇଁ ହେଲାନ ବହୁତ ଦିନ୍, ବହୁତ ଦିନ୍ ମାନେ 22 ତାରିଖନୁ ଆସ୍ଲିନ। ଆଉ ଆଏଜକା ତ କି ଜାନେ 26 କି 27 ତାରିଖ ହେଇଗଲାନ। ତ ହେତ୍କି ଦିନ୍ ଭିଡିଓ ନାଇଁ ବନେଇଥି ନାଇଁ, ଆଉ ଟିକେ ଟିକେ ବନଉଥିଲି କହୁନ୍ ତ, ହେନ୍ତା ନାଇଁ କି ବିଲକୁଲ୍ ନାଇଁ ବନଉଥି। ଆଏଜ୍ ଟିକେ କାଏଲ୍ ଟିକେ ହେନ୍ତା କରି ବନେଇଥିଲି। ହେଲେ 4 ମାସ୍ ମାନେ ରହିକିରି ଆଏଲା ପରେ ନାଇକେଁ ବହୁତ୍ କାମ୍ ଅଛେ, ଯେନ୍ତା କି ଯେନ୍ତା ହେଲେ ବି ଲୋକମାନେ ରହେଲେ ବି ନାଇକେଁ ହେତ୍କି ସଫା ସୁତରା ନାଇଁ ଜାନନ୍, ଯେନ୍ତା କି ଇ ଲୋକ୍ ଥିଲେ କରବ, ହେନ୍ତା ସଫା ସୁତରା ନାଇଁ ନ ଘରଟା। ତ ମୁଇଁ ଭାବଲି କି ପହେଲା ଆସିକରି ଛୁଆ ସାଙ୍ଗେ ଫେର୍ ସବୁ କାମ୍ କରବାଟା ମହା ମୁସ୍କିଲ୍ ଏ। ମୋର୍ ଛୁଆ ନାଇଁ କାନ୍ଦେ ବୋଲିକରି କିନି ମୁଇଁ ସବୁ କାମ୍ ଘାଏକେ କରି ପକାଲି। ଆଉ କରି ପକାଲି ବଏଲେ ଏଖେନ୍ ବି କିନି କିଛି କିଛି କାମ୍ ଅଛି ବାକି, ହେଲେ କିନି ସେଟା କରବାର୍କେ ହଦରା ଲାଗି ମରୁଛି କେତେନିଟେ। ତ ହେଥିର୍ଲାଗି ମୁଇଁ ସବସେ ପହେଲା ଆସ୍ଲି କି ନାଇକେଁ ରନ୍ଧା ଘର୍ ସଫା କଲି। ରନ୍ଧା ଘର୍ ବହୁତ୍ କେଚରା ହେଇଥିଲା। ଆଉ ମା ଯେତେବେଲେ ଥିଲେ, ମା ମୁଇଁ ଗଲା ପରେ 2 ମାସ୍ ଥିଲେ, ଆଉ ତାପରେ ମାସେଟେ ନାଇଁ ଥାଇ ସେ ତାକର୍ ଝି ଘର୍ ଯାଇଥିଲେ। ତ ସେ ମାସେ ଭିତରେ ମହାରାଜ କିନି ପୁହରା କରିନେଇଥିଲେ ଘରକେ ପୁରା। ଆଉ ମାଇଝି ଟୁକେଲ୍ ଗୁଟେ ଥିଲେ ଅଲଗା ହେସିନ ଯାହା ହେଲେ ବି। ତ ତାପରେ ହେନ୍ତା ଯଥା କଥା ରାନ୍ଧୁଥିଲେ, ହେନ୍ତା ଇଆଡ଼୍ ସିଆଡ଼୍ କରିକିରି ଆଉ କିନି ସବୁ ରନ୍ଧା ଘରକେ ପକେଇଥିଲେ। ତ ହେ ସବୁକେ ସଫା କଲି, ଖୁରି ଗିନା ଯେନ୍ ଭାବେ ସେ ହେଇକରି ଥିଲେ। ଆଉ ବର୍ତନ ଷ୍ଟାଣ୍ଡର ହାଲତ ତ ନାଇଁ କହନ, ରୁଚେ ନାଇଁ ବାଗିରେ। ତ ହେନ୍ତା ହେଇକିରି ଥିଲା, ତ ସବୁକେ ମୁଇଁ ସଫା କରି କୁରା କରି ନେଇକେଁ ଆଉ ରଖଲିନ। ରନ୍ଧାଘର୍ ମାନେ ପୁରା ସଫା ହେଇଛେ, ବେଡରୁମଟା ବି ପୁରା ସଫା ହେଇଛେ। ବାକି ରହେଲା ସୋଫାର କଭର୍ ମାନେ, ସୋଫା ମାନେ ପୁରା ଧୁଇଲ୍ ସର୍ ସର୍ ହେଇଛେ। ତ ସେଟା ମାନେ ସଫା କରମି ଦିନେ, ଦିନେ ମହାପ୍ରଭୁଟାକେ ସଫା କରମି, ମହାପ୍ରଭୁ ବସିଛନ୍ ଜାଗାକେ ସଫା କରମି, ତାପରେ ଯାଇ ପୂଜା ପାଠ କରି ହେବା, ନାଇଁ ତ ନାଇଁ କରି ହୁଏନ। ତ ହେବା ସେ ସବୁ କାମ୍ ବାକି ଅଛେ, ଧୀରେ ଧୀରେ କରବି, ଛୁଆ ସାଙ୍ଗେ ଘାଏକେ ବି ନାଇଁ ହୁଏ ସବୁଟା କରି। ତ ପ୍ରାୟ କାମ୍ ତ ସରି ଯାଇଛେ, ଆଉ ବହୁତ ଜଲ୍ଦି ନେଇକେ ଆମର ନୂଆ ଘର୍ ବି ରେଡି ହେଇଯିବା। ତାପରେ ଆମେ ସେନ୍କେ ବି ପ୍ରତିଷ୍ଠା କରିକିରି ଡେଗି ଡୁଗା ଯିମୁ। ତାପରେ ମୁଇଁ ଆପଣମାନଙ୍କୁ ପୁରା ହୋମ୍ ଟୁର୍ କରାମି। ସମସ୍ତେ କହୁଥିଲେ ତୁମର୍ ଘର୍ କେତେ ଦୂର୍ ଗଲାନ ବଏଲେ, ଆମର୍ ଘରର କିଛି ନି ହୁଏ ଇହାଦି, ଖାଲି କିନି ଛତ୍ ହିଟାଲା ହେଇଛେ, ଛତ୍ ହିଟେଇକରି ତାପରେ ଇହାଦେ ପଲସ୍ତର କାଁ କାଣା ମାନେ କରବେ। ଆଉ ମୁଇଁ ଭାବୁଛେଁ ନାଇକେଁ ଟାଇଲ୍ସ ଟିକେ ଲଗାଲା ପରେ ହିଁ ଆମେ ସେ ଘରକେ ଯିମୁ। ଆଉ ସବୁ ଜିନିଷ୍ ରଖିଥିବ ଆଉ ପଛେକା ଟାଇଲ୍ସ ଲଗାବ ବଏଲେ ଫେର୍ ସବୁ ଜିନିଷ୍ ବହରାବାର୍କେ ପଡ଼ବା, ତ ହେଥିର୍ଲାଗି। ଆଉ ଏଇଟା କପଡ଼ା ଲତା ମାନେ କି ଶୁଖେଇଥିଲି ମୁଇଁ, ଯେନ୍ଟା କି ନାଇଁ ଶୁଖିଥେଇ, ତ ମୁଇଁ ଛିଁ ଛୁଆଁ ଦେଖଲି, ନାଇଁ ଶୁଖିଥେଇ ବେଲକେ ଫେର୍ ପଲେଇ ଆସ୍ଲି। ଆଉ ଇହାଦେ ଏଇଟା ଦେଖୁନ୍, ମୋର୍ ମାହି ବେଟା କାଣା କହୁଛି। କ୍ରିଷ୍ଣାକେ ପରେ ତେତୁ ମଖାବା ନା ବେଟା? ହଁ। ଆ ଟିକେ ପାସ୍କେ, କେତେ ବଡ଼ ହେଲୁନ ଯେ ଟିକେ ଦେଖବେ। ପୁରା ମୋର୍ ମମି ମେତାଲ ହେଇଗଲାନ ଲି। ଇଟା ମୋର୍ ମାହି ବେଟା। ମୋର୍ ମମି ମେତା ରହିଛି ଦେଖୁନ୍। ଏ ମାଗୋ, ଏ ମାଗୋ। ଏ କ୍ରିଷ୍ଣା, ଏଇ। ଦେଖୁଛୁ, ଖାଲି କ୍ରିଷ୍ଣା, କ୍ରିଷ୍ଣା, କ୍ରିଷ୍ଣା। ହେଁ? ତ ଏ ବେଟା, ଆମେ ନାଇଁ ଥି ବେଲେ ତୁଇ ଖୋଜୁଥିଲୁ? ହଁ। କେତନି ସାରା? ହଁ। କହିଦେ ଗାଇଜ୍ ମାନଙ୍କୁ। ମତେ ଖାଲି ସପନେ ଆଉଥିଲେ। सपने में ଆଉଥିଲି ପରି ଆମେ सपने में। हमारे सपने में आउଥିଲେ। ବହୁତ ଗନ୍ଦି ଲଡ଼କି ହୋଗା, ମୁଇଁ ପଲଉଛେଁ। କାଁ ଯେ? ମୁଇଁ ପଲଉଛେଁ ଗା। ତୁଇ ବହୁତ ଗନ୍ଦି ହୋ। ତୁଇ ତ ଚକୋଲେଟ୍ ଗୁଟେ ବି ନାଇଁ ଦଉ ମତେ। ହେଁ? ତୁଇ ନା କହ ତୁ କା? ମୁଇଁ କହଲେ ଦେବୁ କେଁ? ମୁଇଁ କହତି ଖାଲି ତତେ। ହଁ। ତାକେ କହୁଛେ, ଏ ବାବୁ, ଆଜ୍ କେତେ ହଗି ନେ ଲାଗୁଛି। ଆମେ ହେଟା ଦେ, ଆପା ଗୁଟେ ଦଉଥା ଦେ। କ୍ରିଷ୍ଣା ହଗସନ୍ ବେଲେ କହୁଛି ସେ। ହେଲା ଯେ। ତ ବସ୍ ଘାଏକର୍ ଲାଗି ମୁଇଁ ଯାଇଥିଲି ହେନ୍କେ, ନିନିକେ ତେଲ୍ ଫୁଲ୍ ଲଗେଇଦେଲି, ପେଟୁ ଖଣ୍ଡେ ପିନ୍ଧେଇଦେଲି, ଆଉ କିନି ସେନ ମୋର୍ ଶାଶୁ ମା ଥିଲେ, ତ ସେନ ମାହି ଥିଲା, ସମସ୍ତେ ଥିଲେ ବେଲେ ହେନ ଟିକେ ଶୁଏଇ ଦେଇଥିଲି। ମାହିର ଖୁସି କହେଲେ ନାଇଁ ସରେ, ଯେତ୍କି ଖୁସି ଅଛେ ଯେ ସେ କ୍ରିଷ୍ଣା ଆସ୍ଲା କହିକିରି। ସେ ଖାଲି ନେଇ କେଁ କ୍ରିଷ୍ଣାର ଯେତ୍କି କାମ୍ ଅଛେ ସବୁ ମୁଇଁ ନ କର୍ମି ଦିଅ କହୁଛେ, ତ ପାପୁ କର୍ମି ଦିଅ କହୁଛେ, ତାର୍ ଉଠେଇ ପକାମି କହୁଛେ। ତ ହେନ୍ତା ସେ ବହୁତ ଖୁସ୍ ଅଛେ। ଆଉ ଇହାଦେ ଇଟା ଆମର୍ ଆସ୍ବାର୍ ଆଜକା ହେଇଗଲାନ, ଆଜ୍ କେତେ ତାରିଖ ହେ କି? ହଁ, 26 ତାରିଖ। ତ ଆମେ ଆସିଥିଲୁ 22 ତାରିଖ ଦିନ। ଆସ୍ଲା ପରେ ନେଇକେ ବହୁତେ କାମ୍ ଥିସି, 4 ମାସ୍ ହେଲାନ ମୁଇଁ ଘର୍ ଛାଡ଼ିକରି ଯାଇଛେଁ। ଆଉ ମା ତ ହେନ୍ତା ବି ଥିଲେ, ସେ ସବୁ ସଙ୍କଲା ବଟଲା କରୁଥିଲେ, ମହାରାଜ ବି କରୁଥିଲେ, ବାକି ଫିର୍ ବି ଅଧା କାମ ଅଛି ଯେନ୍ଟା ନି କରେ। ତ ଆଜ୍ ନୁ ଇଟା ବ୍ଲଗିଂ ଷ୍ଟାର୍ଟ କରିଛେଁ। ଆଉ ସବେ କହୁଥିଲେ କି ତମର ମାହି ବେଟି କେହିଁ ଗଲା ବୋଲି। ମୋର ମାହି ବେଟି ଅଛି ଇନ। ଏ ବେଟା, ଆ ଟିକେ। ଆ ନ ଜଲଦି ଗା। ଜଲଦି ଆ। ତ କୃଷ୍ଣା ଇହାଦେ ଶୁଇଛେ। ଆଉ ମାହି ପୁରା କୃଷ୍ଣା ସାଙ୍ଗେ ପୁରା ବ୍ୟସ୍ତ ଅଛି ଖେଲବାର୍ ଥି। ଆଉ ତାହାକେ ଆମେ ପଲେଇଥିଲୁ ଯେ କେନ୍ତା ଲାଗୁଥିଲା ଯେ ଟିକେ ବତାବା ଏଖେନ୍। ନା। ବତାଲେ ଯେ କେନା? କେନୁ ବତେଇଛୁ? ହଁ। କହିଦେ ଟିକେ। ମତେ ଖାଲି ସପନେ ଆଉଥିଲା। ହଁ, ତାହାକେ ଖାଲି ପୁରା ସପନେ ଆଉଥିଲା, ଆମେ ନାଇଁ ଥାଇ ଯେ। ସେ ଖାଲି ସପନେ ଦେଖୁଥିଲା ନା ବେଟା? ଆଉ ରାତି କାନ୍ଦୁଥିଲେ ଖୁବ୍ ସେ ମାରି। ଓହୋ, ତାପରେ ଖୁବ୍ ସେ ପରେ ମାରି ପିଟି ହେଇକରି କାନ୍ଦୁଥିଲା ପରେ। ରାତି। ବତେଇ ନେ ଟିକେ ଆ। ରାତି ଖୁବ୍ ସେ ମାରି ମାରି କାନ୍ଦୁଥିଲୁ, କାଁ ବୋଲି କହୁଥିଲୁ? ହେ ପ୍ରଭୁ, ମୋ ରାଜା କେତେ ବାପସ ଆଇନ ରେ କହୁଥିଲା। ହେନ୍ତା କହୁଥିଲା, ହେ ପ୍ରଭୁ, ଦେଖା ଦେ କହୁଥିଲୁ। ହେଁ? 20 ଟଙ୍କା ଦେ କହୁଥିଲୁ, କୁରକୁରେ ଖାଇମି କହୁଥିଲୁ କେଁ? ହଁ। ହେଁ? 20 ଟଙ୍କା ଦେ ରେ, 45 ଟଙ୍କା ଦେ ରେ କହୁଥିଲୁ। ହେଁ, ମାହି ଏଥର ନାଇଁ କେଁ ବହୁତ ବଡ଼ ହେଇଗଲାନ। ଆଉ 4 ମାସ ଥି ଯେନ୍ତା କୃଷ୍ଣା ବଡ଼ ହେଇଛେ, ମାହି ବି ଏନ୍ତା ବଡ଼ ହେଇଯାଇଛେ। ତ ଚାଲୁନ୍ ଫିର୍ ମୁଇଁ ଇନ କର୍ଲା ଗୁଡ଼ା କାଟୁଛେଁ, ଭାତ ବସେଇଛେଁ, ଭାତ ନିଏ ହୁଏ, ତାପରେ କର୍ଲା କାଟମି। ଦେଖୁନ୍ କେଡ଼େଟେ ହେଇଗଲାନ, ମୋର୍ ଖନ୍ଦ ହେତ୍କି ପଲେଇ ଆଇଲାନ। ଆଉ ଦିନ ଆଦୁ ଗଲେ ମୁଇଁ ମାହି ନୁ ଛୋଟ୍ ହେଇଯିମି, ମାହି ବଡ଼ ହେଇଯିବା। ନା ବେଟା? ମଜା ନା, ବଡ଼ ହେଇଗଲାନ। ଆଉ ଗାଇଜ୍ ମାନେ କାଁ କହୁଥିଲେ ଜାନିଛୁ? ଇଏ ବୁଆ, ତୁମେ ତୁମର ମାଇକେ ନାଇଁ ଖୋଜବାର କେଁ? କୃଷ୍ଣା ହେଲା ଦିନୁ ତୁମେ ତୁମର ମାଇକେ ଭୁଲି ଯାଇଥିଲ କହୁଥିଲେ। ମୁଇଁ ତୋର ସାଙ୍ଗେ ସବୁଦିନ ଭିଡିଓ କଲରେ କଥା ହଉଥିଲି ନି ବେଟା। ଇ ଗାଇଜ୍ ମାନେ କିଛି ନା ସମଝ, ଖାଲି କହୁଥିଲେ। ଏଇ ନହେଲେ ପହଞ୍ଚୁଛେ ନି ମୁଇଁ। ହଁ, ଏ ଦେ, ଏଡ଼କିଟେ ହେଲାନ ଦେଖୁନ୍ ତ। ଇ ତାର ପରେ ଏଡ଼କି ହେଲେ ହେଲା। ମନୁ ବଡ଼ ହେଇଯିବୁ। ତାହେଲେ ମୁଇଁ ତୋତେ ମମ୍ମି କହେବି। ହେଁ? ହଁ। ଆଉ 4 ମାସ୍ ଥି ନାଇକେଁ ମାହି ଟିକେ ବଡ଼୍ ହେଇଗଲାନ, ଆପଣମାନେ ଦେଖିଥିବେ। ଆଘୁ ଯେନ୍ ପୁଚୁ ପୁଚୁ ଥିଲା ତାର୍ ଗୋଡ଼୍ ହାତ୍, ଇଥର ପୁରା ବଡ଼୍ ବଡ଼୍ ଲମା ଲମା ହେଇଗଲାନ ଗୋଡ଼୍ ମାନେ ବି। ମୁଇଁ ହେଟା ମାନେ ଦେଖୁଥିଲି ଆଉ ଆମର୍ ଏମାନଙ୍କୁ କହୁଥିଲି କି ଦେଖ ତ ମାହି ଘାଏକେ କେତେ ବଡ଼୍ ହେଇଗଲା କହିକିରି। ତ ହେନ୍ତା ଏ ଛୁଆମାନେ ନାଇକେଁ ଘାଏକେ ବଡ଼୍ ହେଇଯାଏସନ୍। ଆଉ ଟିକେ ବଡ଼୍ ହେଇଛେ ବୋଲିକିରି ନାଇକେଁ ଟିକେ ଶୁଖି ଯାଇଛେ ମେ ତାର୍ ବି ଦିଖୁଛେ ମାହି। ତ ହେନ୍ତା, ତ ଇଟା ମୋର୍ ଶାଶୁ ମା ଦେଖୁନ୍, ନିନିକେ ଖେଲଉଛନ୍ କୃଷ୍ଣାକେ। ଆଉ ମୋର୍ କୁନ୍ଦ୍ରୁ କେନ୍ତା ଦିଖୁଛେ ଦେଖୁନ୍। ଆଉ ସେ ନାନୀ ମାକେ ତ ମିସ୍ କରୁଛେ, ଯାହା ହେଲେ ବି, ଜନମ୍ ହେଲା ବେଲୁ ତାର୍ ସାଙ୍ଗେ ଥିଲା, ତ ଟିକେ ହେଲେ ତ ଲାଗୁଥିବା ତାହାକେ କି କାହିଁ ଗଲା ଗା କହିକିରି। ଆଉ ମୁଇଁ ଜାନି ପାରସି, ଯେତେବେଲେ ସେ ଭିଡିଓ କଲ୍ରେ ମୋର୍ ମାର କଥା ଶୁନସି ନାଇକେଁ, ପୁରା ମାନେ ଉଠିକିରି ତାର୍ ପାଖ୍କେ ପଲେଇ ଯିମି ମେତାର୍ ହଉଥିସି। ଆଉ ତାର୍ କଥା, ଭିଡିଓ କଲ୍ରେ କଥା ହଉଥିବା ବେଲେ କେନ୍ ଆଡ଼େ କଥା ହଉଛି କହିକିରି ଇଆଡ଼େ ସିଆଡ଼େ ହେଇକରି ଦେଖ୍ସି। ଆଉ ମୋର୍ ମା ବି କହୁଥିଲା, ଜନମ୍ ହେଲା କି ମୁଇଁ ତାର୍ ସାଙ୍ଗେ ଥିଲି, କେତେ 4 ମାସ୍ ତକ୍ ମୁଇଁ ତାର୍ ସାଙ୍ଗେ ଥିଲି, ଆଉ ଏଖେନ୍ ପଲେଇ ଗଲା କହିକିରି ମୋର୍ ମା ନାଇକେଁ ଫୋନ୍ରେ ବି କାନ୍ଦୁଥାଏ, ଆଉ ଭିଡିଓ କଲ୍ରେ ବି କାନ୍ଦୁଥାଏ। ଆଉ ସବୁବେଲେ ମୋର୍ ବାପା ରାତିକା ଫୋନ୍ କରସନ୍, ରାତି 4 ବଜେ, ତାପରେ ଉଠିକିରି ଯିସନ୍ ଘିନି କାମ୍ କରି, ବେଲେ ହେତ୍କି ବେଲୁ ଇ ଲୋକକୁ ଫୋନ୍ କରସନ୍। ବେଲେ ସେନ କାଣା ହଉଥିଲା ନା, ନିନି 2:30-3 ବଜେ ଉଠୁଥିଲା, ସେମାନେ ଖେଲଉଥିଲେ ତାହାକେ, ବେଲେ ସେ ଚେତିଥାଏ। ଇନ କାଣା ହେସି କି ନିନି ଉଠବା କି ହେଲେ ମୁଇଁ ତାହାକେ ଫେର୍ ଶୁଏଇ ଦେସି ଜାକି ଜୁକା କରି, ବେଲେ ସେ ଶୁଇ ପଡ଼୍ସି। ବେଲେ ହେତ୍କି ବେଲେ ମୋର୍ ବାପା ଫୋନ୍ କରସନ୍, ବେଲେ ମୁଇଁ ଉଠେଇ ନାଇଁ ପାରେ, ଶୁଇ ପଡ଼ିଥିସି ନ। ତ ହେଥିର୍ ଲାଗି। ଆଉ ଇନ ଦେଖୁନ୍, ମା ସାଙ୍ଗେ ବି ସେ କେଡ଼େ ସୁନ୍ଦର ଖେଲୁଛେ, କେଡ଼େ ସୁନ୍ଦର ହସୁଛେ, ସଭେ ବହୁତ ଶୋକ୍ କରସନ୍। କାହାର ସାଙ୍ଗେ ପାପୁ ହେଇଛେ ଗା? ଆମର୍ ନିନି କାହାର ନ ପାପୁ ହେଇଛେ? ବଡ଼ ଦିଦି ନେ ପାପୁ ହେଇଛେ, ନିମା ଦିଦି ନେ। ବଡ଼ ଦିଦି ନେ ପାପୁ ହେଇଛେ, ନିମା ଦିଦି। ମେଘା ଦିଦି କାହିଁ ଗଲେ ଗା? ମେଘା ଦିଦି କାହିଁ ଗଲେ ଗା? ମେଘା ଦିଦି। ହେଁ? ହଁ। ଇ ଥିଲା ହେ? ଇ ଥିଲେ? କାକେ କଥା କହ ଦେଖୁଥା, ସବୁବେଲେ ଗୁଗଉଛେ ନୁ। କୁନି ମଇନା ବଗିରି we we କରୁଛେ ନୁ। ହେନ୍ତା କହିବୁ ତିବି। ଆରେ ବେଟି, ଏ ଆରେ ବେଟି। ଟିକେ ସ୍ଲୋ ମୋସନରେ ହସୁଛେ ସେ, ତାକେ ଝୁମରା ଲାଗୁଛେ। କେନ୍ତା ଦେଖ ତାର କେନ୍ତା। ଦୁ କରବୁ ବେଟା। ତୁଇ ଦୁ କରବୁ। ସବୁ କଥା ବୁଝୁଛେ ମୟୂରଭଞ୍ଜ। ଦେଖ ନା ତ ଦେଖ। ଫୁଟ ନୁ ମୁଜି ନେବା ଆଜି। ତ ଆମର୍ ନିନିର ମୁଲକି ହସା ଦେଖିଲେ ଆପଣମାନେ, ସେ ଯାହା କଥା ହେଲେ ବି ନେଇକେ ତାର୍ ହସବାଟା ସାର୍ ଏ। କେତେ ହସି ନେବା ଯେ ନେଇକେ ପେଟ୍ ଭରି ଯାଏସି ପୁରା ଦେଖିକରି। ତ ଇଟା ଦେଖୁନ୍, ଆମେ ଇଟା ଗୁଟେ ଅଲଗା ଦିନଟେ ଥିଲା ଇଟା। ଆଉ ଇଟା ଆମେ ବାହାରିଛୁଁ କୀର୍ତ୍ତନ ଦେଖବାର୍ ଲାଗି। କୀର୍ତ୍ତନ ବଲସନ୍ ଆମର୍ ଆଡ଼େ, ଇନ ଯଜ୍ଞ ବଲସନ୍। ତ ଇନ କିନି ଆମର୍ ପାଖେ ଗୁଡ଼ିପରା କହେସନ୍, ହେନ ଗୁଟେ ଯଜ୍ଞ ହଉଛେ, 7 ଦିନ ହେବା। ତ ସେଥିର୍ଲାଗି ଆମେ ଯାଉଛୁଁ ଦେଖବାର୍ ଲାଗି। କ୍ରିଷ୍ଣା ପୁରା ରେଡି ହେଇଛେ ଯିବାର୍ ଲାଗି, ତେଲ୍ ଫୁଲ୍ ମାଖିକିରି, ଉଷୋ ପତର୍ ଖାଇକିରି ପୁରା ରେଡି। ଆଉ ମୁଇଁ ଫେର୍ ରେଡି ହେଇଛେଁ, ନାନୀ ଆଉ ବି ରେଡି ହଉଥିଲେ ନି ହୁଅନ୍। ଆନିକିରି ତାକର୍ ପଲଙ୍କରେ ଇଟା ମୁଇଁ ପକେଇ ଦେଇଛେଁ। ଆଉ ସେମାନେ ଟିକେ ଖେଲଉଛନ୍। ଭଲ୍ ଲାଗ୍ସି ସମସ୍ତେ ହେଇକରି ନେଇକେଁ ଯିବ ବେଲ୍କେ ଦେଖି କେନ୍କେ ଗୁଟେ। ଆଉ କୃଷ୍ଣଗୁରୁ କହେସିଁ, ଇ କୀର୍ତ୍ତନଟା ଆମର୍ ଘରେ ବି, ଆମର୍ ଗାଁନେ ବି ହେବାର୍ ଥିଲା। ତାର୍ ଆଗରୁ ମୁଇଁ ପଲେଇ ଆସ୍ଲି ବେଲେ ଇନ ସେଟା ପୁରା ହେଇଯାଉଛେ। ଆଉ ଇଟା ଆମେ ଯାଉଛୁଁ, ଆମର୍ ଇନ ନାମ୍ ଯଜ୍ଞ ହଉଛେ, ତ ସେଟା ଦେଖବାର୍ ଲାଗି। ଆଉ ନିନିକେ ବି ରେଡି କରିଦେଇଛେନ, ମୁଇଁ ବି ରେଡି ହେଇଯାଇଛେଁ, ଆଉ ରନ୍ଧାବଢ଼ା ବି ପୁରା ସରିଯାଇଛେ। ତ ଚାଲୁନ୍ ଫେର୍ ଯିମା, ମୁଇଁ ହେବା ବେଲେ ଟିକେ ମୁଇଁ ଭିଡିଓ କରି ଦେଖମି। ତ ଇଟା ଦେଖୁନ୍, ଆମେ ବାହାରଲୁ, ରନ୍ଧାବଢ଼ା ସବୁ ସରିଯାଇଥିଲା। ମା କି ନାନୀ ଖାଏବ କାଏଁ ବଏଲେ ଯେ ତମେ ଆସ ଆଉ ଖାଏମି ବଏଲେ, ବେଲେ ଯାଉଛୁଁ। ଇଟା 8:30 ହେଇଯାଇଥିଲାନ, ଆରତି ବି ସରିଯାଇଥିଲାନ। ଆଗରୁ ଯିମା କହେଲୁ, ବାକି କିନି ଆରତି ଥିବା କହୁଥିଲୁ, ଦେଖଲା ବେଲେ ଯେ ଆରତି ସରିଯାଇଥିଲାନ। ଇନ ବହୁତ ଭିଡ଼ ହେସନ୍ ଆମର୍, ବହୁତଟେ, ହେଡ଼େ ଟେ ଗାଁର ଲୋକ୍ ସବୁ ଆଏସନ୍ କିନି, ଆଉ କେତନି କେତେ ପାର୍ଟି ବି ଡକେଇଥିସନ୍। ତ ହେଥିଲାଗି ଇଟା ଦେଖୁନ୍ ପାସ୍କେ ପଲେଇ ଆଇଲୁ। ତାପରେ ମୁଇଁ ଇନ କିଛି ଭଏସ୍ ଓଭର୍ ନାଇଁ ଦିଏନ, ଇନ ରିଅଲ୍ ସାଉଣ୍ଡ ଅଛେ, ଆପଣମାନେ ଦେଖୁନ୍। ଆଉ ଇନ ନିନିକେ ମୁଇଁ ଏନ୍ତା ହେୟାର ବ୍ୟାଣ୍ଡ ଗୁଟେ ଲଗେଇ ଦେଇଛେଁ, ଦେଖୁନ୍। ତ ଚାଲୁନ୍ ଫିର୍, ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ତାହେଲେ ଦେଖୁନ୍ ଭିଡିଓଟା ଆଉ ଭଲ୍ ଏନ୍ଜୟ କରୁନ୍। ହଁ, ତ ବହୁତ ଲାଇଟ୍ ହେଇଯାଇଛେ।